ସମୟାର ସାଙ୍ଗେ, ସମୟା ଗୁଟେ ଏନ୍ତା ଜିନିଷ୍ ହେ, ଯେ ସମୟାର ସାଙ୍ଗେ ତାଲ ଦେଇ ନାଇଁ ପାରଲା, ସେ ମୁଖ୍ୟ ସ୍ରୋତରୁ ଖସରି ଯାଏସି। ଦିନ ଥିଲା ଓଡ଼ିଶାକେ ଚାକରି କରବାର ଆଲରେ ଆସିକରି ଯେନ୍ ପାଣ୍ଡିଆନ ଓଡ଼ିଶାର ରଜା ହେମି ବୋଲିକରି ସପନ ଦେଖୁଥିଲେ, ଆଏଜ୍ ତାହାକୁ ଦେଖବାର୍ କେ ନାଇଁ ମିଲବାର୍। ହଜି ଯାଇଛନ୍, ଘର ଭିତରେ ବାନ୍ଧି ହେଇଯାଇଛନ୍, ଭଟାକେ ବାହାରବାର୍ କେ ବି ସତ୍ ସାହସ ଜୁଟେଇ ନାଇଁ ପାରବାର୍। ଯେନ୍ ମାନେ ନିଜକେ ରଜା, ସିଂ is king ବୋଲିକରି କହୁଥିଲେ, ସେମାନଙ୍କର ପାୱାରର ମିସୟୁଟିଲାଇଜ କରିକରି ନିଜର ପଦମର୍ଯ୍ୟାଦା ରକ୍ଷା କରିକରି ନାଇଁ ପାରିକରି ସେମାନେ ବି ଆଜକା ଘର ଭିତରୁ ଭଟାକେ ନାଇଁ ବାହାରବାର୍। କିନ୍ତୁ ତାକର ସମର୍ଥକ ମାନେ, ଯେନ୍ ମାନେ ତାହାକୁ ବିଜୁ ଜନତା ଦଲକେ ସମର୍ଥନ ଦଉଛନ୍, ସେମାନେ ଆଜ୍ଞା, ୟୁଟ୍ୟୁବ ଚ୍ୟାନେଲ ଖୁଲିଛେଁ ମୁଇଁ, କିନ୍ତୁ ମୋର୍ ମା ବୁଆ, ଭେଇ ଦେଇ, ପୁଅ ପୁତ୍ରା ଇ ତାକୁ କେନ୍ତା ପ୍ରକାରେ ହୁଡୁଛନ୍। ଖାଲି ଗୁଟେ ବ୍ୟକ୍ତି ଆଜ୍ଞା, ଖାଲି ଗୁଟେ ବ୍ୟକ୍ତି ଯେ ପ୍ରତ୍ୟେକ ଚ୍ୟାନେଲରେ, ଆପଣମାନେ ବିଶ୍ୱାସ ନାଇଁ କରବେ, ପାଣ୍ଡିଆନ ପାୱାରର ଦୁରୁପଯୋଗ କରିଛନ୍ ଆର୍ ତାକର ହେଲିପ୍ୟାଡ୍ ବନା ଖର୍ଚ୍ଚରେ 5 ଲକ୍ଷ ଟଙ୍କା ଖର୍ଚ୍ଚା ହେଇଛେ ବଲବାରଟା ବି ଅପରାଧ ଏକା। ଏଟା ବିଧାନସଭାର ଉତ୍ତରେ। ତଥାପି ବି ସେତୁ କେନ୍ତା ପ୍ରକାରର ହୁଡ଼ିଛେ ଏଇ ବ୍ୟକ୍ତିକେ ଦେଖୁନ୍, କେନ୍ତା ହୁଡ଼ିଛେ ଦେଖୁନ୍। ନିଜେ ସ୍ୱୀକାର କରିଛେ ଯେ ପ୍ରତ୍ୟେକ କମେଣ୍ଟରେ ମୁଇଁ ହୁଡ଼ା କୁଦା କରସି ବୋଲିକରି। ଭାଇ, ପାୱାର ଯେନ୍ ଦେଖେଇକରି ଆଜକା କାଲର ଗର୍ଭେ ଲୀନ ହେଇଗଲେନ ତମର ନେତା ମାନେ, ଇଟା ଖାଲି ଟେଲର ହେଇଛେ, ନାଟ ଦେଖବାରଟା ବାକି ଅଛେ। ଜୁହାର ଦର୍ଶକ ବନ୍ଧୁ, ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଆପଣଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେକେ ଯେନ୍ ମୋର୍ ଅଗଣିତ ଦର୍ଶକ ମାନେ ଦେଖୁଛନ୍, ମୋର୍ ତରଫରୁ, ମୋର୍ ପରିବାର ତରଫରୁ ଆପଣମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ ଆର୍ ଶୁଭେଚ୍ଛା ଜ୍ଞାପନ କରୁଛେଁ। ଆପଣମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରବାର ସାଙ୍ଗେ ସାଙ୍ଗେ ଆପଣମାନଙ୍କର ଉତ୍ତରାନ୍ତର ଉନ୍ନତି କାମନା କରୁଛେଁ। ୟୁଟ୍ୟୁବ ଚ୍ୟାନେଲ ଖୁଲିକରି ହୁଡ଼ା ଖାଏସନ୍, ଏତ୍କି ପରିମାଣରେ ହୁଡ଼ୁଛନ୍। ଗୁଟେ ଲୋକ୍, ଗୁଟେ କି ଯୁଡ଼େ କାଁ ଭାଁ ଆଜ୍ଞା। ବାକି ସମସ୍ତଙ୍କୁ ମୁଇଁ ତ ଧନ୍ୟବାଦ ଦଉଛେଁ, ଆପଣମାନେ ଯେନ୍ ପ୍ରକାରର ଆଶୀର୍ବାଦଟେ ମତେ ଦଉଛନ୍। ଏନ୍ତା ମୁଇଁ ସବୁବେଲେ ଆପଣଙ୍କର ସାଙ୍ଗେ ଘର ପରିବାରର ହିସାବେ ମତେ ଭାବୁନ୍ ବୋଲିକରି ମୁଇଁ ପ୍ରତ୍ୟେକ ଏପିସୋଡରେ କହେତେ ଲେଇଛେଁ ଆପଣମାନଙ୍କୁ। କିନ୍ତୁ ଇ ବ୍ୟକ୍ତି, ଇ କୃପା ସିନ୍ଧୁ ପ୍ରଧାନ ବଲବାର ଲୋକଟା, ଇତାର ବି ଖୋଲତାଡ଼ ଚାଲିଛେ, କେନ୍ ପ୍ରକାରେ ହୁଡ଼ୁଛେ ଯେ ବ୍ୟକ୍ତିଗତ ଆକ୍ଷେପ ମୁଇଁ କାହାକୁ ନାଇଁ କରବାର କି କୌଣସି ଗୁଟେ ବ୍ୟକ୍ତିକେ, ମନୁଷକେ ଠିଆ କରିକରି ୟୁଟ୍ୟୁବ ଚ୍ୟାନେଲରେ ମୋର୍ ମୌଖିକ ଉତ୍ତର ମୁଇଁ ନାଇଁ ଦେବାର। ପାର୍ଟି, ଯେନ୍ ପାର୍ଟି 24 ବର୍ଷର ଶାସନରେ ଥାଇକରି ଦୁର୍ନୀତି, ଦୁରାଚାର, ଭ୍ରଷ୍ଟାଚାର, ଅନ୍ୟାୟ କାମ କରିଛେ, ସେ ପାର୍ଟିର ବିରୋଧରେ କୁହା ହେଇଛେ। ଯେନ୍ ଦଲର ନେତାମାନେ ଦିନର ଦୁଇ ପହରେ ଆସିକରି ବିଜେପି ତୁ ମିଶିଛୁ ବୋଲିକରି ଘର ଘାଟ ତାଲା ଦେଇଛନ୍, ସେ ବ୍ୟକ୍ତିମାନଙ୍କୁ କୁହା ହଉଛେ। କିନ୍ତୁ ଭେଦି ଯାଉଛେ ଇ କୃପା ସିନ୍ଧୁ ପ୍ରଧାନକେ, ଯେ ଜଣଙ୍କର ଆଚରଣ ଆର୍ ଉଚ୍ଚାରଣ ଥୁ ଜଣା ପଡ଼ସି ସେ କେନ୍ ପ୍ରକୃତିର ଲୋକ୍ ହେ। ଇଗୁ ସେ ମନୁଷ ନାଇଁ ହେଇଥିବା। ଇଏ ଗରୁ ବଏଲେ ବି ତ ଗରୁ ତାର ମାଲିକକେ ସମ୍ମାନ କରସି, ନିଜେ ଖଟୁଛେ ଆର୍ ଖାଉଛେ। କୁକୁର ବି ହେଡ଼କି ବଏମାନ ନୁହେଁ, ସେ କୁକୁର ହେଡ଼କି ପ୍ରଭୁ ଭକ୍ତ ଜୀବ ନାଇଁ ନ ବୋଲିକରି କହେସନ୍। ଇଏ କେନ୍ ପ୍ରକୃତିର ଲୋକ ହେ? ଯେନ୍ ମାନେ ଦେଖୁଛନ୍ ଇଟାକେ ସେମାନେ ବିଚାର କରବେ କେନ୍ତା ପ୍ରକାରର ହୁଡ଼ିଛେ ଏଗୁସା। ତାର ବିରୋଧରେ, କୃପା ଭାଇ, ତୋର ବିରୋଧରେ କେନ୍ସି ତୁ ପଦେ ନୁହେଁ କୁହା ହେତେଲ୍ ଏ ପରି ପବ୍ଲିକ ସାମନାରେ ନଙ୍ଗଲା କର୍ମି ତତେ ଯେ କାହିଁ ଲାଗଲି ତାର ସାଙ୍ଗେ ବୋଲିକରି ଭାବବୁ। କାଁ କରି ଗୁଟେ କଥା ଅଛେ ଆଜ୍ଞା, मौत को तो ऐसे ही बदनाम करते हैं लोग, तकलीफ तो जिंदगी देती है। ଯେ ସମୟାର ସାଙ୍ଗେ ତାଲ ମିଲେଇ କରି ଚଲବାରଟା ମଣିଷର କର୍ତ୍ତବ୍ୟ ହେ। ଆମେ କାଁ ରାଜନୀତି କରୁଛୁଁ, ଯେନ୍ଟା ସମାଜକେ ବାର୍ତ୍ତା ଦେବାର କଥା, କଠିନ ପରିଶ୍ରମ କରି କରି ଯେନ୍ଟା ଆମେ ଅନ୍ୟାୟ ଦେଖୁଛୁଁ, ଅନ୍ୟାୟର ବିରୋଧରେ ସରକାର ହଉ କି ଗଲା ସରକାର ବିଜୁ ଜନତା ଦଲ ହଉ, ଆମେ ସବୁବେଳେ ସ୍ୱର ଉତ୍ତୋଳନ କରୁଛୁଁ। ଯେନ୍ ଆଜ୍ଞାମାନେ, ଯେନ୍ ମୋର୍ ଦର୍ଶକ ଭାଇ ବନ୍ଧୁମାନେ ଦେଖୁଛନ୍, ଇ ପ୍ରକାର ହୁଣାକେ ଆପଣମାନେ ବିଚାର କରବେ, କେନ୍ତା ହୁଣିଛେ, ନିଜେ ସ୍ୱୀକାର କରିଛେ। ଆର୍ ଭିଡିଓ ବାର୍ତ୍ତା ଜରିଆରେ ମୁଇଁ ପୋଲିସ ପ୍ରଶାସନକେ ରିକ୍ୱେଷ୍ଟ କରମି, ଇମେଲ ଜରିଆରେ ଗୁଟେ ଏଫଆଇଆର ବି ଦେମି ତାର ନାଁରେ, ଯେ ଇତାର ହୁଣବାର କର୍ତ୍ତବ୍ୟ ହେ। ଆଉ ଗୁଟେ ପିଙ୍କୁ ଭୋଇ ବୋଲିକରି ସେ ବି ପ୍ରତ୍ୟେକ ଏପିସୋଡରେ ହୁଣବାର ଇତାକର କର୍ତ୍ତବ୍ୟ ହେ। ଇଟା ପବ୍ଲିକ ସାମନାରେ ମୁଇଁ ଥୁଛେଁ। ଦେଖୁନ୍, ମୁଇଁ ନିଜେ ସବୁ କମେଣ୍ଟରେ ମୁଇଁ ହୁଣସି ବୋଲିକରି ଇ କୃପା ସିନ୍ଧୁ ପ୍ରଧାନଟା ସ୍ୱୀକାର କରିଛେ। ଯେ କୃପା ସିନ୍ଧୁ ପ୍ରଧାନ, ଯେନୁ ବି ଅଛୁ ଭାଇ, ଦେଖୁଛୁ ତୁଇ, ଇ ଗୁଟେ କଥା ପଏଣ୍ଟ କର, ଇ ଗୁଟେ କଥା ପଏଣ୍ଟ କର। ଶୁଦ୍ଧ ପୂତ ଗୁଟେ ବ୍ରାହ୍ମଣ ଛୁଆଟେ ମୁଇଁ, ଏନ୍ତା ଅନ୍ୟାୟ ଅତ୍ୟାଚାର କରି କରି ତମର ସୁବ୍ରତ ସିଂ ଘରେ ଆଜ୍ ମାଟ ଚାଟୁଛନ୍, ହେ ଅବସ୍ଥା ଭଗବାନ ତୋର କରେଇ ନେବା ଦିନେ। ଯେ ମୁଇଁ କାହାରି ଅନ୍ୟାୟ ଅନୀତି ଥୁ ନାଇନ, ମୁଇଁ ନିଜେ ପ୍ରତାରିତ, ଶୋଷିତ, ଦଳିତ, ମୋର୍ ଉପରେ ଅନ୍ୟାୟ ହେଇଛେ, ଅତ୍ୟାଚାର ହେଇଛେ, ଯେନ୍ଟା କି ହଜାର ହଜାର ଲୋକ୍, ଶହ ଶହ ଲୋକ୍ ଦେଖିଛନ୍। ମୁଇଁ ରାଜନୀତି କରି କରି କାଲକେ ପଏସା କମାବାର୍ କେ, ୟୁଟ୍ୟୁବ ଚ୍ୟାନେଲ ଖୁଲି କରି ପଏସା କମାବାର୍ କେ ଠିଆ ହେଇକରି ଜାଗାକେ ନାଇଁ ଆସି। ସମାଜରେ ଯେନ୍ଟା ନବଯୁବକ ପିଲାମାନେ ଭଲ୍ ବାର୍ତ୍ତା ଯାଇ ପାରବା, ସମାଜ ଉପରକେ ଅନ୍ୟାୟ ଯେହିଁ ଦେଖମୁ, ସେ ଅନ୍ୟାୟର ପ୍ରତିବାଦ କରବାର୍ କେ ଇ ଚ୍ୟାନେଲର ଜନ୍ମ ହେଇଛେ। ଯେ ଯାହାର ଦାହାଡ଼ରେ ଯେନ୍ ସିଂହ ନିଜେ ନିଜକେ ରଜା ଏ ବୋଲିକରି ଜଙ୍ଗଲର ସିଂହ ଭାବୁଥିଲା, ଯାହାର ଦାହାଡ଼ରେ ଜଙ୍ଗଲ ପ୍ରକମ୍ପିତ ହେଇଯାଉଥିଲା, ସିଂହର ଏନ୍ତା ସମିଆଟେ ଦିନେ ଆଏସି, ସେ ସିଂହ ଆର୍ ଶିକାର କରି ଯାଇ ନାଇଁ ପାରେ, ଯେନ୍ଟା କି ତାହାକେ ହେନ୍ତାଇ ହେନ୍ତାଇ ମରବାର୍ କେ ପଡ଼ସି। ସମିଆ ଏନ୍ତା ଗୁଟେ ଖେଲ୍ ଖେଲସି କୁରପା ବାବୁ, ଯେ ସମିଆ ବହୁତ ବଡ଼ ବଡ଼ ଲୋକକୁ ତାର ଗର୍ଭେ ଲୀନ କରି ନେଲାନ। ମନୁଷ ତ ଛାର ଛିକରା ଜିନିଷ ଏ, ଭଗବାନ ବି ଜନମ ନେଇଛନ୍ ଆର୍ ସମୟର କୋଳକେ ଚାଲି ଯାଇଛନ୍। ରାବଣ ବାଗିର ଗୁଣ୍ଡାଗର୍ଦି ଖପି ଯାଇଛେ। କେତେ କେଡ଼େ ରାଜନୀତିଆ ଆଜକା କାଲର ଗର୍ଭେ ଲୀନ ହେଇଗଲେନ, ତାକର ପାୱାରର ଦୁରୁପଯୋଗ କରି କରି, ଗରିବ ଦୁଖୀ ଉପରେ ଅନ୍ୟାୟ କରି କରି ରାଜନୀତି କରମୁ ବୋଲିକରି ଭାବୁଛ ଆର୍ କହେଲେ ହୁଡ଼ା କୁଦା କରଛ। ଇନ୍ଦିରା ଆବାସ ଗୁଟେକେ ଦିଆ ହଉଛେ, 1,20,000 ଦିଆ ହଉଛେ, କିନ୍ତୁ ତମର ବିଜୁ ଜନତା ଦଲର 24 ବର୍ଷର ସରକାର ସେ 1,20,000 ଭିତରୁ 20,000 ଲାଞ୍ଚ ନଉଥିଲେ, କିନ୍ତୁ ହେଲିପ୍ୟାଡ ଗୁଟେ ବନାବେ 5 କିଲୋମିଟର ଦୁରିଆ ଦୁରିଆ, ଆର୍ ସେଟା 5 ଲକ୍ଷ ଟଙ୍କା ଖର୍ଚ୍ଚ ହେବା। ଇଟା ନ୍ୟାୟ କହୁଛେ କି ଅନ୍ୟାୟ କହୁଛେ? ତୋର ମୁଡ଼କେ ଢୁକା କୁରପା। ତାର ବାହାରେ ଗୁଟେ କଥା, ସେ ହେଲିପ୍ୟାଡକେ ପୁଣି ଥରେ ନକସାନ କରବାର ଲାଗି 5 ଲକ୍ଷ ଟଙ୍କା ଖର୍ଚ୍ଚା। ଲକ୍ଷ୍ମୀ ବସ୍ ଷ୍ଟପ୍ ଗୁଟକେ 5 ଲକ୍ଷ ଟଙ୍କା, କେତେ ଟଙ୍କାର କାମ ହେଇଛେ ନିଜେ ଦେଖୁଥିବୁ ସେଟା। 24 ବର୍ଷର ଶାସନ ଭିତରେ କେନ୍ସି ଗୁଟେ ବ୍ଲକ ନୁ ଶୀତଳ ଭଣ୍ଡାରଟେ ବନେଇଛ କେଁ? ସେ କଥା କହେଲେ ଇହାଦେ ଚରଚରଉଛେ। ଆର୍ ଯେନ୍ଟା ଏପିସୋଡ ଛଡ଼ା ହଉଛେ ବିନା ଶୁନି ବୁଝି ଜାନି କରି, ସେତୁ ତୁଇ ହୁଡ଼ା କୁଦା ଯେନ୍ କରୁଛୁ ମୋର୍ ଭାଇ, ଭାଇ ବୋଲିକରି ଯେହେତୁ କହୁଛେଁ, ମାଟା ପ୍ରତ୍ୟେକ ମା ଶବ୍ଦଟା ସବକର ମା ସମାନ ହେ, ସବକର ବହେନ ସମାନ ହେ। ଇ ପ୍ରକାର ହୁଡ଼ା କୁଦା ଥୁ ଟିକେ ନିବୃତ୍ତ ରହୁ, କିନ୍ତୁ ତୋର୍ ନାଁରେ ଖୋଲ ତାଡ଼ କରିକରି ସମାଜର ସାମନାରେ ନଙ୍ଗଲା କରମି। ଆର୍ ଇ କଥା ପାଠ କରିଥା, ପ୍ରକୃତରେ ଯଦି ମୁଇଁ ଦୋଷୀ ହେ, ଠିକ୍ ହୁଡ଼ୁଛୁ, ଯଦି ଦୋଷ ନାଇନ, ନିର୍ଦ୍ଦୋଷ ଲୋକ ହେ, ତ ଭଗବାନ ତୋର୍ ଉପରେ ଅତି ଜଲଦି ସଜା ଦେବା। ଆର୍ ଇଟା ମନୁଷର ଲାଠି ନୁହେସେ ଯେ ଗର୍ଜିବା, ଭଗବାନଙ୍କର ଲାଠି ଯାହାକେ ପଡ଼ସି, ସେଥିର୍ ଗର୍ଜନ ନାଇଁ ଥାଏ, କିନ୍ତୁ ପୁରା ଖାର ହେଇଯିବୁ। ଇ କଥା ପାଠ କରିଥା। ଦେଖିନେ ଉଦାହରଣ ତୋର୍ ନେତା ମାନକୁ, ଯାହାର ଲାଗି ହୁଡ଼ୁଛୁ, ଯେନ୍ ପାଣ୍ଡିଆନ ଲାଗି ତୁଇ ହୁଡ଼ୁଛୁ, ଯେନ୍ ସୁବ୍ରତ ସିଂ ଲାଗି ହୁଡ଼ୁଛୁ, ସେମାନେ ଇହାଦେ ଘର ଭିତରେ ନଜର ବନ୍ଦ ହେଇଗଲେନ, ନାଇଁ ବାହାରବାର ଭଟାକେ। ଯଦି ଭଲ୍ କାମ କରିଥିତେ, ସମିଆ ସାଙ୍ଗେ ତାଲ ମାନ ଦେଇକରି ଚଲିଥିତେ, ଆଜକା ଘର ଭିତରେ ଗୃହବନ୍ଦୀ ହେଇକରି ରହବାର କେ ନାଇଁ ପଡ଼ିଥିତା। ପବ୍ଲିକ ଆଦର କରୁଥିତେ, ସ୍ନେହ କରୁଥିତେ, ଶ୍ରଦ୍ଧା ଦଉଥିତେ। ବୁଢ଼ା ବୁଢ଼ୀ ଲୋକକୁ ପିଟବ, ଲୋକକର ଘର ଘାଟ ଲୁଟବ, ଇଟା ରାଜନୀତିର ପରିଭାଷା ହେ କେଁ? ଅନ୍ୟାୟ, ଅନ୍ୟାୟ, ଅନ୍ୟାୟ ତ ଅନ୍ୟାୟ, ତାର ଉପରେ ଫେର ଅନ୍ୟାୟର ଉପରେ ଯାହା ଯାହା ଥିସି କରି ସାରି କରି ଦଲେ ଲୋକର ସାଙ୍ଗେ ସରକାରୀ ଦଲରେ ଥାଇକରି, ପୋଲିସ ପ୍ରଶାସନ କୋର୍ଟ କଚେରୀ ହାତେ ଥାଇକରି, ଗୁହୁଡ଼ା ଗୁହୁଡ଼ା ଲୋକର ସାଙ୍ଗେ ଥାଇକରି ଆମେ ରଜା ହୁଁ ବୋଇଲେ ନାଇଁ ଚଲେ। ଯେ ଅର୍ରା ପିଲା ହେ, ଯେ ସତ୍ସାହସ ରଖସି, ଯେ ନେଥୁ ଚଲସି, ଯେ ଭଗବାନ ଆଶ୍ରିତ ଲୋକ ହେ, ସେ ସବୁବେଲେ ଗୁଗାସି, ସେ ସବୁବେଲେ ତୋଡ଼ କରବା, ତାର ତୋଡ଼ କେଭେ କମ୍ ନାଇଁ ହେ। କିନ୍ତୁ ରାଜନୀତି ଏନ୍ତା ଗୁଟେ ସାପ୍ ହେ, ଖେଲେଇ ଜାନଲେ ତ ଠିକ୍, ନାଇଁ ଖେଲେଇ ଜାନଲେ ନିଜକେ ଚାବବା। ଆରେ ନିଜେ ନିଜେ ହରେଇଛ ତମେ, ତମର ବିଜୁ ଜନତା ଦଲର ସରପଞ୍ଚ ମାନେ ଯେତକି ଥିଲେ ପଇସା ଖାଇଛ, ଗୁଠେ ନାଇଁ ବାଣ୍ଟି, 28-28 ହଜାର ଭୋଟ ତୁ କେନ୍ତା ଇରା ସେ ଜିତଲା? ସେ 28 ହଜାର ଲୋକ କେନୁ ଆଇଲେ? ତମର ବିଜୁ ଜନତା ଦଲ ନୁ ଆଇଛନ୍। ସେ ତାକୁ ଟିକେ ହୁଣ। ଇଟା ମତେ ନାଇଁ ହୁଡ଼ବାର କୃପା ସିନ୍ଧୁ ପ୍ରଧାନ ତୁଇ। ଇଟା ଯେନକା ପବ୍ଲିକର ଜନମତକେ ଅସ୍ୱୀକାର କରି କରି ପବ୍ଲିକକେ ହୁଡ଼ୁଛୁ ତୁଇ, ତୋର ବିଚାର ପବ୍ଲିକ କରବେ। ଆର୍ ପୋଲିସ ପ୍ରଶାସନକେ ମୁଇଁ ଭିଡିଓ ବାର୍ତ୍ତା ଜରିଆରେ ହାତ ଯୋଡ଼ି କରି ବିନମ୍ର ଅନୁରୋଧ କରୁଛେଁ, ଆପଣମାନଙ୍କର ସାମନାରେ ଯେନ୍ ତଥ୍ୟ ପ୍ରଦାନ କରିଛେଁ ଦେଖିନୁନ୍, କେନ୍ ପ୍ରକାର ହୁଡ଼ା କୁଦା କରି କରି ନିଜେ ସ୍ୱୀକାର କରିଛେ। ଇତାର ଉପରେ ଗୁଟେ ଯେତକି ଯେତକି ଆଇନ ହିସାବେ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରି ହଉଛେ, ପୋଲିସ ପ୍ରଶାସନ ଗ୍ରହଣ କରବା ବୋଲିକରି ଇ ଆଶ୍ରାଟେ ମୁଇଁ ରଖୁଛେଁ। ଇଟା ନୁହେସେ ବିଜୁ ଜନତା ଦଲ ଆର୍ ନାଇଁ କହେବାର ମୁଖ୍ୟମନ୍ତ୍ରୀ, ଆଇନ ତାର ବାଟରେ ଯିବ। ନିଶ୍ଚିତ ହିସାବେ ଆଇନ ତାର ବାଟେ ଯିବା। ଆଇନ ଉପରେ, ପୋଲିସ ପ୍ରଶାସନ ଉପରେ ଆମର ଭରସା ଅଛେ, ବିଶ୍ୱାସ ଅଛେ। ଯେନ୍ ଆଜ୍ଞା ମାନେ ବି ଦେଖୁଛନ୍, କେତନି କେତେ ଆପଣଙ୍କର ବହୁମୂଲ୍ୟ ସମୟ ଟିକେ ବାହାର କରି କରି, ମୋର୍ ଜୀବନେ ଭୁଲ ନାଇଁ ହୁଏ ବୋଲି କଥା ନାଇନ ଆଜ୍ଞା। ଗୁଟେ ମଣିଷ ମରି ଯିବାର ତକ୍ ଶିକ୍ଷା ଲାଭ କରସି, କିନ୍ତୁ ଯଦି ଭୁଲ ହଉଛେ, ସଂଶୋଧନ କରବାର କେ ମତେ ଆପଣମାନେ କହୁନ୍। କେନ୍ ପ୍ରକାରର ଏପିସୋଡ ନିର୍ମାଣ କରଲେ ଆପଣମାନକୁ ଭଲ୍ ଲାଗବା, ସେ ପ୍ରକାରର ମତେ ଆପଣ ଟିକେ ସହଯୋଗ କରୁନ୍, ଆଶୀର୍ବାଦ ଦଉନ୍। ଆର୍ ଇ ଯେନ୍ କୁରପା ବାବୁ ହୁଡ଼ିଛେ, ଏନ୍ତା ହୁଡ଼ା କୁଦା ତୁ, ଇତାର ବିଚାର ଆପଣମାନେ କରବେ ଆଜ୍ଞା। ଭଗବାନ ହେ କୁରପାକେ ସଦ୍ବୁଦ୍ଧି ଦଉ, ହେତାର ଦିହେଁ ଜ୍ଞାନ ଧ୍ୟାନ ଟିକେ ବାହାରୁ। ନିଜେ ନିଜକେ ରାତି ଶୁଇଲା ବେଲକେ ବିଚାର କରବୁ ଯେ ସତ୍ ସତ୍ ଜଣେ କେ ହୁଡ଼ଲେ, ଆଜ୍ ଯେନ୍ ରାଜନୀତି, ବିଜୁ ଜନତା ଦଲର 24 ବର୍ଷର ରାଜନୀତି ଆଚ୍ଛା ଖାସା ଦ୍ରୁମ ଟଲି କରି ପଡ଼ି ଯାଇଛନ୍। ଯେନ୍ ବ୍ୟକ୍ତିର ସମିଆ ଥିଲା, ମୁତେ ବଠା ଜଲୁଥିଲା, କଲେକ୍ଟରକେ ଫୋନ କରି କରି ହୁଡ଼ା କୁଦା କରୁଥିଲା, ଆଜ୍ ସେ ଗୁସା କେନ୍ ଅବସ୍ଥାରେ ଅଛେ କୁରପା, ଠିକ୍ ଦେଖି ପାରୁଥିବୁ। ଭଗବାନ ନାଇଁ କରୁ ତୋର ହେ ଦିନ ନାଇଁ ଆସୁ। ଅଯଥା ଜଣେକେ ହୁଡ଼ା କୁଦା କରବାର, ବୁଢ଼ା ବୁଢ଼ା ଲୋକକୁ ମାରପିଟ କରବାର, ସବୁ ଉଦାହରଣ ଆଗରୁ ଦେଖି ସାରିଛୁ। ଯେନ୍ ଫଲ ଭୁଗୁଛନ୍ ସେଟା ବି ଦେଖି ସାରିଛୁ। ତାପରେ ଯେନ୍ ସମିଆର ସାଙ୍ଗେ ଏପରି ତୋର ସାଙ୍ଗେ ସମୟ ଖେଲ ଖେଲବା, ଯେନ୍ଟା କି ସବୁଦିନ ଲାଗି ସୋର କରବୁ। ମୋର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଏତେ ରାଗ ହେବାରଟା ମତେ ଟିକେ ଶୋଭା ନାଇଁ ପାଏବାର, କିନ୍ତୁ ଆପଣମାନେ ଦେଖିନୁନ୍ ପ୍ରତ୍ୟେକ ଏପିସୋଡରେ କାଁ ବୋଲିକିରି ବ୍ୟକ୍ତି ହୁଡ଼ା କୁଦା କରିଛେ, ଯେନ୍ଟା କି ସହେବାର ସୀମା ବାହାର ହେଇଗଲା। ମୁଇଁ ପ୍ରାୟ ଚେଷ୍ଟା କରସି ଆଜ୍ଞା, କେନ୍ସି ଗୁଟେ ଏପିସୋଡ ବନାବାର ଆଗରୁ ବହୁତ ଭାବସି, ଚିନ୍ତା କରସି, ଆର୍ ତାପରେ ମୁଇଁ ବନାସି, ଯେନ୍ଟା କି କେତେକ ଲୋକର ମନକେ ଆଉଛେ ଆର୍ କେତେକ ଲୋକର ନାଇଁ ବି ଆସି ପାରବାର। ଆପଣମାନେ ଇ ମତାମତ ଦଉନ୍, କେନ୍ ପ୍ରକାରରଟା ବନାଲେ ଆମର ସମସ୍ତଙ୍କର ହୃଦୟକେ ଛିଁ ପାରବା। ଆର୍ ଯେନ୍ ଆଜ୍ଞାମାନେ ବି ଦେଖୁଛନ୍, ଯାହା ଯେନ୍ ଆଜ୍ଞାମାନକୁ ଭଲ୍ ଲାଗୁଛେ, ଦୟା କରି ଆଜ୍ଞା ହାତ ଯୋଡ଼ି କରି ଏତ୍କି ବିନତି ପ୍ରାର୍ଥନା କରମି, ଭିଡିଓକେ ଶେଷ ତକ୍ ଦେଖୁନ୍ ଆର୍ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆର୍ ଆପଣଙ୍କୁ ଯଦି ପସନ୍ଦ ଲାଗୁଛେ, ନିଶ୍ଚିତ ହିସାବେ ସବସ୍କ୍ରାଇବଟେ କରବେ ବୋଲିକରି ଇ ଆଶା ମୁଇଁ ରଖୁଛେ। ଆର୍ ସମୟ ସାଙ୍ଗେ ତାଲ ଦେଇକରି ଚଲମା, ଭାଇ ଭ୍ରାତୃତ୍ୱ ଏକତା ନେଇକରି ଚଲମା, ଇ ଆଶାଟେ ରଖୁଛେ ମୁଇଁ। ଆର୍ ଆପଣମାନକୁ ଇ ଅନୁରୋଧ କରୁଛେ ଯେ ଦଳୀୟ ନାଇଁ ହେଇକରି, କେନ୍ସି ଗୁଟେ ଦଲକେ ସମର୍ଥନ ନାଇଁ, ଅନ୍ୟାୟ ଯେହିଁ ଦେଖମୁ ବିରୋଧ କରମୁ, ଇଟା ସୁନିଶ୍ଚିତ ହିସାବେ ଆମର ପାଖେ ଇଟା ରହେବା। ଆର୍ ଆପଣମାନକର ଯେନ୍ ଭଲ ପାଇବାରଟା ଦଉଛନ୍, ଯେନ୍ତା ଆଶୀର୍ବାଦଟେ ମୋର ମୁଡ୍ ଉପରେ ରଖୁଛନ୍, ମୁଇଁ ଚିରକୃତଜ୍ଞତା ଜ୍ଞାପନ କରୁଛେଁ। ଜୟ ଶ୍ରୀରାମ, ଜୟ ମା।